ସୋ ହ୍ୟାଲୋ ଏଭ୍ରିୱାନ୍, ଇଟା ଆମେ ଦେଖି ଯାଇଥିଲୁ ତିଲିଆ ଗୁଜା ପାହାଡ଼, ଯେନ୍ଟା କି ଅଛେ ଝାରସୁଗୁଡ଼ାରେ। ଇଟା ସଣ୍ଡେ ଦିନର ଭିଡିଓ ଥିଲା, ଏଡିଟିଂ କରବା ଟିକେ ଭୁଲି ଯାଇଥିଲି, ବେଲେ ଏବେ ଟାଇମ୍ ମିଲଲା ବେଲେ ଟିକେ କରିଦେଲି। ତ ଇଟା ଆମେ ସମ୍ବଲପୁରରୁ ଆମର୍ ଘର୍ ଗଲୁ ଝାରସୁଗୁଡ଼ାକେ, ସେନୁ ତାର୍ ପରେ ଘରୁ ବାହାରିକିନା ଆମେ ଦେଖି ଗଲୁ ଯାତ୍ରା, ମାଘପୁନ୍ନି ଯାତ୍ରା, ଗୁଜା ପାହାଡ଼। ଭିଡ୍ ହେତ୍କି ନି ହେଇଥିନ, ତ ଆମେ ଟିକେ ବୁଲାବୁଲି କରଲୁ। ତାର୍ ପରେ ସେନୁ ଆମେ ଟିକେ ଦେଖଲୁ, ଯାତ୍ରା ଟିକେ ଦେଖଲୁ। ଭିଡ୍ ତ ହେତ୍କି ନି ହେଇଥିନ। ଇଟା ଆସିଥିଲା, ମୀନା ବଜାର ବି ଆସିଥିଲା, ବୁଲାବୁଲି ଟିକେ କରଲୁ। ତାର୍ ପରେ ଭୋଗ ଲାଗି ଲାଇନ୍ ଲାଗିକରି ଭୋଗ ଟିକେ ଆନିକରି ଖାଇଲୁ। ତାର୍ ପରେ ବୁଲାବୁଲି ଟିକେ କରି କରି, କାଣା କିନା ବିକା କରି କରି ଟିକେ ଖାନା ଉନା ଟିକେ ଖାଇଲୁ। ତାର୍ ପରେ ଘର୍ ବାହାରି କରି ଗଲୁ ଆମେ। ତ ଘର୍ ଗଲୁ, ଡାଇରେକ୍ଟ ଘର୍ ଆଡୁ ଫେର୍ ଟିକେ ବାହାରି କରି ଫ୍ରେଶ୍ ଫ୍ରେଶ୍ ହେଇକରି ଆମେ ଇଟା ବାହାରି ଗଲୁ ଆମେ ସମ୍ବଲପୁର ଯିବାର୍ ଲାଗି। ଫେର୍ ରହି ତ ନି ହେଲା, ଆର୍ ଦିନ ଯିମୁ ପ୍ରୋଗ୍ରାମ ବନେଇଥିଲୁ, ଲେକିନ୍ ନି ରହି ହେଲା, ଘର୍ ଯିବାର୍ ଥିଲା ତ ରିଟର୍ନ ହେଇଗଲୁ। ତ ଇଟା ରମ୍ପିଲା ବ୍ରିଜ ଆଡୁ ହେଇକରି ଆମେ ଯାଉଛୁଁ ଦେଖୁନ୍ ସମ୍ବଲପୁରକେ। ଯାଉନ୍ ଯାଉନ୍ 7:30 ହେଇଗଲା ଘରକେ।